ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୁଇଁ ଅନିତା, ମୋର୍ ଅନିତା ସମ୍ବଲପୁରୀ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଉ ମୋର୍ ଅନିତା ଷ୍ଟିଚିଂ ସମ୍ବଲପୁରୀ ଚ୍ୟାନେଲ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ଚାଲୁନ୍ ଦେଖମା, ଗୋଟେ ବ୍ଲାଉଜର ପଛୁଆଡ଼ର ବ୍ୟାକ୍ ଡିଜାଇନ୍ ଦେଖାମି। ଆଉ ଇଟା ଦେଖୁନ୍, ପୁରା ପ୍ଲେନ୍ ଅଛି। ସାଦା ବ୍ଲାଉଜକେ କେନ୍ତା କରି ଆମେ ଡିଜାଇନର ୟୁନିକ୍ କରିପାରମା। ଆଉ ଦେଖୁନ୍, ଇଟା ମୁଇଁ ପଟି ଲଗେଇ ଦେଇଛେଁ, ପୁରା ଯେନ୍ତା ସ୍କୋୟାର ଗଲା କାଟସନ୍, ହେନ୍ତା ସ୍କୋୟାର କାଟି ଦେଇଛେଁ। ଆଉ ଇଟା ଦେଖୁନ୍, ଏନ୍ତା କପଡ଼ାକେ, ଇଟା ଶାଢ଼ୀର ଫାଲେ ଥିଲା, ଏନ୍ତା ଶାଢ଼ୀ ଅଛେ ତ ଇ ଶାଢ଼ୀକେ ମୁଇଁ ତାକେ ଡିଜାଇନ୍ କରବାର୍ ଲାଗି ତାକେ ୟୁନିକ୍ କରିଦେଇଛେଁ ଟିକେ। ଦେଖୁନ୍, ଏନ୍ତା ପଟି ଯୁଡ଼ି ଦେମା, ଯେନ୍ତା ଲଗେଇଥିଲି। ଦେଖୁନ୍, ପଟି ଯୁଡ଼ିଛେଁ। ଦେଖୁନ୍, ଏନ୍ତା କଲର୍ ଭଲ୍ କରି ଦିଶବା, ଟିକେ ଭଲ୍ କରି ନାଇଁ ଜନା ପଡୁଛି ତାର୍ କଲର୍। ଦେଖୁନ୍, ଟିକେ ଚଉଡ଼ା କରିକିରି କରିଛେଁ। ଆଉ ଆପଣମାନେ ଯେତ୍କି ଚାହେଁବେ ହେତ୍କି ଚଉଡ଼ାର ଆପଣ ଡିଜାଇନ୍ ବସେଇ ପାରବେ। ତାପରେ ଦେଖୁନ୍, ଦୁହି ସାଇଡ଼୍‌ରେ ଯୁଡ଼ି ଦେଇଛେଁ। ତାପରେ ତଲ୍ ସାଇଡ଼୍‌ରେ ଏଇଟା ହେନ୍ତି ହିଁ ଯୁଡ଼ି ଦେମି। ଦେଖୁନ୍, ଏନ୍ତା ଫୋଲ୍ଡ କରିଦେବେ ଆଉ ଏନ୍ତାକି ତାକେ ଯୁଡ଼ି ଦେମା ତଲେ। ମୁଇଁ ଡିଟେଲ୍ସ, ଏଇଟା ସିମ୍ପଲ୍ ଏ, ସାଧା ଏ, ସେଥିର୍ଲାଗି ମୁଇଁ ଟିକେ ଟିକେ ବତେଇ ଦଉଛେଁ, ଆପଣମାନଙ୍କର ଆଇଡ଼ିଆ ହେଇଯିବା। ଆଉ ଯଦି ଆପଣମାନେ କହିବେ ଆଉ ମୁଇଁ କେନ୍ ଡିଜାଇନର କରବାର୍ କେ, ପୁରା ଦେଖାମି କେଁ, ତ ଆପଣମାନେ କମେଣ୍ଟ କରିବେ ବେଲେ ମୁଇଁ ପୁରା ଦେଖେଇ ପାରମି। ଆଉ ଦେଖୁନ୍, ଆପଣମାନଙ୍କୁ ଜଲ୍ଦି ଜଲ୍ଦି ଆପଣମାନେ ଜାନିପାରବେ କହିକିରି ମୁଇଁ ଏଇଟା ବତେଇ ଦଉଛେଁ ଟିକେ ଟିକେ। ବେଶୀ ଡିଜାଇନ୍ ନୁହେଁସି, ସେଥିର୍ଲାଗି ପୁରା କଟିଂଟା ନାଇଁ ଦେଖାଲି। ଏଇଟା ସିମ୍ପଲ୍ ଏ, ତ ଏନ୍ତି ଯୁଡ଼ି ଦେବାର୍ ଅଛି। ଆଉ ଦେଖୁନ୍, ଏଇଟା ମୁଇଁ ଉପରେ ଯୁଡ଼ି ଦେଇଥିଲି, କିନ୍ତୁ ପଛେ ତାହାକେ ମୁଇଁ ଆଘୋ ତଲରଟାକେ ଯୁଡ଼ଲି ଆର୍ ଦୁହି ସାଇଡ଼୍‌ରଟାକେ ତାର୍ ଉପରେ ଦେଇଛେଁ। ଆଉ ଦେଖୁନ୍, ଏଇଟା ଯୁଡ଼ି ଦେମା। ଦେଖୁନ୍, ଯୁଡ଼ି ଦେଲି। ଏଇଟା ଦେଖୁନ୍, ଉପରଟା ଯୁଡ଼ି ଦେଲି। ତଲରଟା ବି କେନ୍ତା କରିବେ? ଦେଖୁନ୍, ତଲରଟା ବି ସେନ୍ତି ତଲ୍ ଆଡ଼ୁ ଟିକେ ମୋଡ଼ିକିରି ଯୁଡ଼ି ଦେବେ। ଦେଖୁନ୍, ଏନ୍ତା ମୋଡ଼ି ଦେବେ ଆଉ ତଲରଟା ବି ଯୁଡ଼ି ଦେବେ। ଇ କପଡ଼ା ଟିକେ ଟେକି ଟେକି ହଉଥିଲା, ତ ଏଥିଲାଗି ନାଇଁ ହଉଥାଇ। ଆଉ ଇ କପଡ଼ାରେ ଦେଖୁନ୍, ଏଇଟା ପେଚ୍ କେନ୍ତା କିରି ଲଗାବେ, ଏଇଟା ପେଚ୍ ୱାର୍କ ବି ବୋଲୁଛନ୍। ଆଉ ଏଇଟା ପେଚ୍ କରିକିରି ବ୍ଲାଉଜରେ ଲଗଉଛେଁ। ହେଇଗଲା, ଆମର୍ ରେଡ଼ି ହେଇଗଲା ତିନି ସାଇଡ଼୍‌ରେ। ଦେଖୁନ୍, ତାପରେ ମୁଇଁ ପୁରା ରେଡ଼ି କରିଦେଇଛେଁ ଆଉ ବତଉଛେଁ ଆପଣ। ଦେଖୁନ୍, ଏଇଟା ପୁରା ସିଲେଇ ଦେଲି। ଏଇଟା ରେଡ୍ କଲର୍‌ର ଶାଢ଼ୀ ଅଛି। ଆଉ ଏଇଟା ମୁଇଁ ଏନ୍ତାକି ଡିଜାଇନ୍ କରିଦେଇଛେଁ, ତାର୍ ଉପରେ ଏଇଟା ଲେସ୍ ଲଗେଇ ଦେଇଛେଁ। ଦେଖୁନ୍, ଏନ୍ତା ଲେସ୍ ଲଗେଇ ଦେଇଛେଁ ମେସିନ୍‌ରେ। ଆଉ ଏଇଟା ଇଥରର୍ ହିଁ ବଟମ୍‌ରେ ଫୁଲ୍ କରିଛେଁ। ଇ ବଟମ୍‌ର ଆଉ ଗୁଟେ ମୁଇଁ ଆପଣମାନଙ୍କୁ ଭିଡ଼ିଓ ସେୟାର କରମି। ତ ମୁଇଁ ଇନୁ ଦେଖୁନ୍, ବଟମ୍ ଲଗେଇ ଦେଇଛେଁ, ଏଛିନି ନା ବତାବାର୍ କେନ୍ତା କରିଛେଁ ଯେ। ଆଉ ଦେଖୁନ୍, ଇନୁ ଟିକେ ମୁଇଁ ଡିଜାଇନ୍ କରମି। ଦେଖୁନ୍, ଯେନ୍ ଫୁଲ୍‌ଟା ମୁଇଁ ଗଲା ଭିଡ଼ିଓରେ ଛାଡ଼ିଥିଲି, ସେଇ ଫୁଲ୍‌କେ ମୁଇଁ ଦେଖୁନ୍, ଏଇଟା ଇ କପଡ଼ାରେ ହିଁ ବନେଇଛେଁ। ଏଇଟା ଗୋଟେ ନୂଆ ଲୁକ୍ ଆସ୍ବା କହିକିରି, ତ ଇଠାନେ ଆମେ ଏଇଟାକେ ଦେଇଦେମା ଆଉ ସୁଜି ସୂତାରେ ହିଁ ଇନୁ ସିଲେଇ ଦେମି। ତ ହେଇଗଲା ଆମର୍ ବ୍ଲାଉଜ୍। ତ ଡିଜାଇନ୍ ଆପଣମାନଙ୍କୁ କେନ୍ତା ଲାଗୁଛେ ଦେଖୁନ୍। ଏଇଟା ଗୋଟେ ଏନୁ ଡୋରି ଗୁଟେ ଦେଇ ଦେଇଛେଁ। ତ ଆପଣମାନଙ୍କୁ ଇ ବ୍ଲାଉଜ୍ ବ୍ୟାକ୍ ଡିଜାଇନଟା କେନ୍ତା ଲାଗୁଛେ, ଜରୁର କମେଣ୍ଟ କରିକିରି କହେବେ। ଆଉ ଭଲ୍ ଲାଗଲେ ଆଉ କେନ୍ତା ହେଇଥିତା, ଯଦି ଭଲ୍ ନାଇଁ ଲାଗବାର୍ ବେଲେ ବି କମେଣ୍ଟ କରିବେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ତାହେଲେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ବଜେଇ ଦେବେ ଯେ ଯେତେବେଲେ ମୁଇଁ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ପହିଲା ପହଞ୍ଚି ପାରବା ଆଉ ଦେଖିବା ପାରବେ। ତ ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଆଜି ଲାଗି ଏତ୍କି। Thank you. ଫେର୍ ମିଲମା ଆଉ ଗୁଟେ ଭିଡ଼ିଓ।